ହ୍ୟାଲୋ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ମୋ ଚ୍ୟାନେଲକୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ବହୁତ କମ୍ ଟାଇମ୍ରେ ଏଇ ପିଆଜିଟା ବନାମା। ଘରେ ଆମର୍ ଯେନ୍ ଯେନ୍ ଜିନିଷଟା ଆଭେଲେବୁଲ୍ ଥିସି, ସେ ଜିନିଷରେ ହିଁ ଆମେ ଏଇ ପିଆଜିଟା ବନାମା। ହେନ୍ତା ତ ଚାଉଲ୍ ବଟା ଆଉ ବିରି ବଟା ଘରମାନକୁ ଥିସି ହି। ତ ଚାଲୁନ୍, ଇ ପିଆଜି ରେସିପିକେ ବନାମା। ଆଉ ସେଥିର୍ ସାଙ୍ଗେ ପିଆଜିରେ ଖାଇବାର୍ ଲାଗି ଭଲ୍ ଚଟନିଟେ ବନାମା, ଟମାଟର ଚଟନି, ଯେନ୍ଟାକି ବହୁତ ଜଲ୍ଦି ବନି ଯାଏସି। ତ ଚାଲୁନ୍, ଇ ରେସିପିଟା ବନାମା। ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟ ବି କରିନେବେ। ତ ଦେଖୁନ୍, ଇଟା ମୁଇଁ 1 କପ୍ ମେତାନ୍ ବିରି ନେଇଗନିନ। ବିରିକେ ଆଗରୁ ବାଟିକି ରଖିଦେଇଥିଲି। ଆଉ 1 କପ୍ ବିରିରେ 1 କପ୍ରୁ ଅଧିକା ଚାଉଲ୍ ଦେଇଦେବେ, ଉଷୁନା ଚାଉଲ୍, ଯେନ୍ଟାକି ଆମେ ଘରେ ଭାତ୍ ରାନ୍ଧସୁଁ, ସେ ଚାଉଲ୍ଟା, ସେ ଚାଉଲ୍ ବଟାଟା ଇଟା ନେଇଛେଁ। ତ 1 କପ୍ ବିରିରେ 1 କପ୍ରୁ ଟିକେ ଅଧିକା ଚାଉଲ୍ ବଟା ଦେଇଦେବେ। ଆଉ ସେଥି ସାଙ୍ଗେ ଇଟା ନୁନ୍ ଦେଇଦେଲିନ ସ୍ୱାଦ୍ ହିସାବେ। ଆଉ ସେଥି ସାଙ୍ଗେ ଇଟା ଦୁଇଟା ଉଇଲ୍କେ କାଟି କରି ନେଇଯାଇଛେଁ। ଉଇଲ୍କେ ପୁରା ପତଲା ପତଲା କରି କାଟି ନେବେ। ସେଥି ସାଙ୍ଗେ ଇଟା ଗୁଟେ ମିର୍ଚା କାଟି ନେଇଯାଇଛେଁ ଟିକେ ବଡ଼ କରି କରି। ଆଉ ସେଥି ସାଙ୍ଗେ ଇଟା ଟିକେ ଅଦା ଟିକେ ନେଇଗଲିନ, ଏନ୍ତେ ଘିସି କରି ଏଥିରେ ଦେଇଦେମା। ଦେଖୁନ୍, ଆଉ ଏବେ ସବୁକେ ଟିକେ ଭଲ୍ସେ ମିକ୍ସ କରିନେବେ, ଯେହେତୁ ଆମେ ନୁନ୍ ଦେଇଛୁଁ। ତ ଏନ୍ତି କରି କରି ଚାଉଲଟାକେ ବାଟିକରି ଆପଣ 2 ଘଣ୍ଟା ଲାଗି ଫ୍ରିଜରେ ଜରୁର ରଖିବେ। ତ ଚାଉଲଟା ଟିକେ ମୋଟା ହେଇଯାସି, ତ ପିଆଜି ବହୁତ ଭଲ୍ସେ ବନସି। ଆଉ ସେଥି ସାଙ୍ଗେ ଏଥିରେ ଧନିଆ ପତର ବି ଦେଇଦେଲିନ। ତ ଏବେ ସବୁକେ ଭଲ୍ସେ ମିକ୍ସ କରିନେମା। ଆଉ ତେଲଟାକେ ଗରମ ହେବାର୍ ଲାଗି ଗୁଟେ ଜାଗାରେ ମୁଇଁ ଇଟା ବସେଇ ଦେଇଥିଲି କଡ଼େଇରେ। ତ ତେଲକେ ବିଲକୁଲ ହାଇ ଫ୍ଲେମ୍ରେ ଗରମ କରିନେମା। ଆର୍ ଗରମ ହେଇ ସାରିଲା ପରେ ଟିକେ ମିଡ଼ିୟମ୍ କରିଦେଇଥିମା ତେଲକେ, ଯେହେତୁ ଆମର୍ ପିଆଜି ଟିକେ ସିଝବା ତେଲରେ। ତ ଦେଖୁନ୍, ଏଟା ମୁଇଁ ଏନ୍ତି କରି ଲଗଉଛେଁ, ଏନ୍ତି ହାତରେ ପାନି ଟିକେ ହେଇଯିବେ, ଆଉ ଟିକେ ଟିକେ ବେଟର୍ ନେଇକରି ଏନ୍ତା କରି ତେଲରେ ପକେଇ ଦଉଥିବ। ଆଉ ଯେତେବେଲେ ଆମେ ସବୁ ପିଆଜିଟାକେ ପକାମା, ସେ ଟାଇମ୍ରେ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ କରିଦେଇଥିବେ। ଆଉ ଗୁଟେ ସାଇଡ଼୍ ଭଲସେ ସିଝି ସାରିଲା ପରେ ଗ୍ୟାସ୍ର ଫ୍ଲେମ୍କେ ହାଇ କରି କରି ଏଟାକେ ସିଝେଇ ନେଇଯିବେ। ଦେଖୁନ୍, ଏନ୍ତା କରି କରି ମୁଇଁ লগଭଗ୍ ଆଠଟା ମେତାନ୍ ପକେଇଦେଲିନ ପିଆଜିଟା। ଇ ପିଆଜି ବହୁତ ବଢ଼ିଆ ଲାଗ୍ସି, ଆପଣ ଇତାକେ ଜରୁର ଟ୍ରାଏ କରୁନ୍। ଆଉ ଦେଖିବେ, ଯେନ୍ତା କି ବିରି ବଟା ଆଉ ଚାଉଲ୍ ବଟା ଦିନେକର ଆଗରୁ ଆପଣ ବାଟିକି ରଖିଦେଇଥିବେ, ତ ପିଆଜି ବହୁତ ଭଲସେ କ୍ରିସ୍ପି ହେସି। ଆଉ ଯେନ୍ଟା ଆମେ ବାହାରୁ ଖାଏସୁଁ ଘିନି କରି, ସେତାରୁ ତ ଇ ରେସିପିଟା ବହୁତ ବଢ଼ିଆ ହେସି। ତ ଜରୁର ଇ ହିସାବେ ଇ ରେସିପିକେ ଟ୍ରାଏ କରୁନ୍। ତ ଦେଖୁନ୍, ଏଟା ଗୁଟେ ସାଇଡ଼୍ ଭଲସେ ହେଇ ସାରିଲାନ, ତ ଆର ସାଇଡ଼୍କେ ଏନ୍ତି କରି ଉଲ୍ଟେଇ ନେମା। ଦେଖୁନ୍, ମୁଇଁ ଏଟା ଉଲ୍ଟଉଛେଁ, ଆଉ ମଝିରେ ମଝିରେ ଏନ୍ତି କରି ସବୁ ପିଆଜି ମାନଙ୍କୁ ଏନ୍ତା ଚେକ୍ କରି ନଉଥିବେ ଭଲସେ। ଆମର୍ ଇ ପିଆଜିଟା ଯଦି ବେଟର୍ ମାନେ ରେଡ଼ି ଥିସି, ତ লগଭଗ୍ 10ରୁ 15 ମିନିଟ୍ ଭିତରେ ଇ ପିଆଜିଟା ରେଡ଼ି ହେଇଯାଏସି। ଯେତେବେଲେ ଆପଣ ପିଆଜିଟା ବନାବେ, ଫ୍ରିଜରୁ ଆଗରୁ ହିଁ ସବୁ ବେଟର୍ ମାନଙ୍କୁ ବାହାର କରି ନେଇଥିବେ, ଆଉ ଟିକେ ଥଣ୍ଡା ହେଇ ସାରିଲା ପରେ ସେଟାକେ ଆରାମରେ ବନେଇ ପକାବେ। ତ ଦେଖୁନ୍, ଇତାର୍ କଲର୍ଟା ବିଲକୁଲ ଚେଞ୍ଜ ହେଇ ସାରିଲାନ ପିଆଜିର। ତ ଆପଣ ଜାନିଯିବେ କି ଆମର୍ ପିଆଜି ଏକଦମ୍ ରେଡ଼ି ହେଇ ସାରିଲାନ। ଚାଉଲ୍ ବରା ଯେନ୍ତି ଲାଗ୍ସି ସାଦା, ଯେନ୍ତି ଆମେ ଘିନି କରି ଖାଏସୁଁ, ସେତାରୁ ଏଇଟା ବହୁତ ଭଲ୍ ଲାଗ୍ସି ଆଉ ଏଇଟା କ୍ରିସ୍ପି ଥିସି। ଯେନ୍ ମାନେ ପିଆଜିକେ କ୍ରିସ୍ପି ପସନ୍ଦ କରସନ୍, ଇ ପିଆଜିଟା ସେମାନଙ୍କର୍ ଲାଗି। ତ ପିଆଜିଟା ଆମର୍ ହେଇ ସାରିଲାନ, ବାହାର କରିନେମା। ଆଉ ସେଥିର୍ ସାଙ୍ଗେ ଏଇଟା ଟମାଟୋ ଚଟନିଟା ମୁଇଁ ବନଉଛେଁ। ତ ସେଥିର୍ ଲାଗି ତିନିଟା ଟମାଟୋ କାଟି ନେଲିନ ଧୁଇ କରି। ସେଥିର୍ ସାଙ୍ଗେ ମିର୍ଚା ଦୁଇଟା ଦେଇଦେଲିନ, କଞ୍ଚା ମିର୍ଚା। ଆଉ ସେଥିର୍ ସାଙ୍ଗେ ଏଇଥିରେ ମୁଇଁ ଏଇଟା ନୁନ୍ ଦେଇଦେଲିନ ସ୍ୱାଦ୍ ହିସାବେ। ଆଉ ନୁନ୍ ଦେଇ ସାରିଲା ପରେ ଏଇଥିରେ ଆମେ ଏବେ ଲେସୁନ୍ ଆଉ ଅଦା ଟିକେ ଦେଇଦେମା। ଆଉ ସେଥିର୍ ସାଙ୍ଗେ ଏଥିରେ ଚିନି ବି ଟିକେ ଦେଇଦେଲିନ। ଦେଖୁନ୍, ଚିନି ଦେଇ ସାରିଲା ପରେ ଏଇଟା ମୁଇଁ ଲେସୁନ୍ ଆଉ ଅଦା ଟିକେ ନେଇଯାଉଛେଁ। ଲେସୁନ୍ ଚାରିରୁ ପାଞ୍ଚଟା କଲି ଆଉ ଟିକେ ଅଦା। ତ ଏବେ ଏଇଟାକେ ଗ୍ରାଇଣ୍ଡ କରିନେମା ଭଲସେ, ଟିକେ ଧନିଆ ପତର୍ ଦେଇକରି। ଇ ଚଟନି ରେସିପିକେ ଜରୁର ଟ୍ରାଏ କରୁନ୍, ଏଇଟା ପିଆଜିରେ ଖାଇବାର୍ ଲାଗି ବହୁତ ବହୁତ ଭଲ୍ ଲାଗ୍ସି। ଦେଖୁନ୍, ତ ଧନିଆ ପତର୍ ଦେଇକରି ଏବେ ଭଲସେ ଗ୍ରାଇଣ୍ଡ କରିନେମା। ଆପଣ ଚାହିଁବେ ତ ଏଥିରେ ପୁଦିନା ପତର୍ ବି ଦେଇପାରବେ। ତ ଦେଖୁନ୍, ଏଇଟା ଏନ୍ତି ଟିକେ ମୋଟା ରହେବା, ମୋଟା ସାଙ୍ଗେ ଖାଇଲେ ପିଆଜି ସାଙ୍ଗେ ବହୁତ ଭଲ୍ ଲାଗ୍ସି। ତ ଏଇ ରେସିପିଟା କେନ୍ତା ଲାଗଲା ମତେ ଜରୁର କହିବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you.